ଦାନ୍ତ ପଲଙ୍କରେ ନିଦ୍ରା ଖଣ୍ଡିକ ଭାଙ୍ଗଲୋ କିଶୋରୀ। ଓ ହରେ, ଆରେ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ସଖୀ ଲୋ, ଆରେ କାଁ ମାତ୍ର ଡାକୁଛି କୁଞ୍ଜ ବିହାରୀ ଗୋ, ନାଇଁ ଗୋ ମୋର ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ସଖୀ ଲୋ, ମୋ ନାମ ଘନଶ୍ୟାମ ଗୋ, ମୋର ନାମ ଘନଶ୍ୟାମ। ସଖୀ ଲୋ, ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଖୋଜି ଯା ସ୍ୱର୍ଗ ଭୁବନ, ସ୍ୱର୍ଗ ଭୁବନ। ଏ ନା, ନା, ସଖୀ ଲୋ, ମୋ ନାମ ରତିକାନ୍ତ ଭ୍ରମର ବର ଗୋ, ନିଜ ପୁଷ୍ପ ଚୁମିବି ତୋହର। ଆରେ ଆସିଛି ତାରା ମନ୍ଦିର। ଯା, ଯା ରେ କଳା ଭ୍ରମର ନାଗର ବର, ଯା ଖୋଜି ଯା ପଦ୍ମ ବନର। ବାବୁରେ, ହେ ମାଇ ଘରେ ତୋଟେ ସୁନ୍ଦର ପଦ୍ମ ବନଟେ ଫୁଟିଛନ୍। ଆରେ କେନ୍ ପଦ୍ମ ବନକେ ବେଲେ ଆମକୁ ପଠଉଛନ୍ ବୋଲୁଛେ? ହେ ତୁମର ଫୁଲକେ ଚୁମବାର ଲାଗି କଲିଆ ଭମର ମାନେ କେତେ ଦୂର ନର୍ଦି ନର୍ଦି ଆଇଛନ୍ ନା ଗୋ? ନା କାକି? ଯେ ନା ଗୋ ମାମୁ, ଏକଲାଟା ଭେକଲା ବଲସନ୍ ନାଇଁ କାଁ ଗୋ? କେହି ନାଇଁ ଥିଲେ ଘରେ ଡର ଲାଗ୍ସି। ଯେହେତୁ ଆମର ନନୀ ଅଛନ୍, ଘେ ଉଠାସି ନାଇଁ କାଁ? ଶୁଇ ପଡ଼ିଛନ୍ କାଁ? ଦେଖୁଛ କେନେ ଏନ୍ତା ଘରଟି ଘରଟି ଶୁଇଛେ ଭାଇ, ଖାଇ ବହୁତରେ। ଏ ଭିତରେ ଶୁଇକିରି ପାରୁଛେ, ଶୁଇ ପାରୁଛେ। ଉଠାସି ନାଇଁ କାଁ? ଯେ ନାଲୋ ବନି, ଭାଇ ଖାଇ ବହୁତରେ, ଘର ବୁଡ଼ି କରି ଆଁଠୁଏ ପାନ୍ ହେଲାନ, ଆର୍ କେନ୍ତା ଘରଟି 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 ମରୁଛେ। ଏ ବନି। ବନି। ସକାଳ ପାଇଲା ନ ବୋଝେ। ଏ ବନି, ଇ ଉଠ ତ, ଆମର ବାରିଆଡେ କେନେ ଚୁର ମାନେ ଆସିଛନ୍ ଆର ମାଇଁ ଗୋ, ମାଇଁ ଗୋ ବୋଲି ଡାକୁଛନ୍ ତ, ଦେଖ ମୋର ଗେହ୍ଲି, ମୋର ରାନୀ, ମୋର ସୁନା। ଏ ଉଠ ତ ଲୋ, ଉଠ। ବାରି ବୁଡ଼ାଟେ ଦିଅ ତ। ଯୋ ଦେଖି କରି ଆବ ଯୋ। ଆର୍ ଚୁର ଚୁରା ହେଇଥିଲେ କି ନାଇଁ, ହେ ଗାଁ ସାକୁ ଘଉଡ଼ି ଦେଇ କରି ଆବ। ହଏ। ଚିନା ରେ, କେନ୍ ଚୋର ଗାଁ ସେ ଆମର ଘରକେ ଆଇଛେ ବୋଲଛେ। ଛି ମାମୁ ଗୋ, ତୁଇ ତ ଗୁଟେ ଚୋର ଡର ଦିଶୁଛୁ, ତୁଇ ପଲେଇ ଆଇଛୁ କା? ମୁଇଁ ଆଇଛେ ତୁମର ଘରକେ। ସତେ? ହଏ। କାଣା ଚୁରେଇ ଆଇଛୁ? ତତେ ଜିନିଷ। ମତେ? କାଇଁଟା ପାଇବୁ? ତତେ ଆର୍ କାଣା ପାଇବି, ତୁଇ ନାଇଁ ଜାନବା କାଁ? ଘରକେ ନାଇଲେ କାଁ କରବି ନାଇଁ ଜାନବା? ହେ ଗଜା ବିଶ୍ୟା। ତୋର ଲୋକା ବାଟମି ଆର୍ ତତେ ବୁଥି ବୁଥି ଖାଇମି। ମୁଇଁ କାଙ୍କଡ଼ି କି ଆମ୍? ଜିନିଷ। ଜିନିଷ ବୁଥି ବୁଥି। ସତେ? ଓଏ! ଯେ ମାମୁ ଗୋ। ହଁ। ଟିକେ କି ଆମର ଘରକେ ଚୋର ଆଇଛନ୍, ଚାଲ ତ ଟିକେ ଘଉଡ଼ି ଯିମା, ଏକଲା ଯିବାଲେ ଡର ଲାଗୁଛି। ନାଇଁ, ନାଇଁ, ତୁମର ଭଞ୍ଜା ଘରେ ଆସିଛନ୍। ସତେ? ଓଏ! ଯେ ବାବୁ ଗୋ। ହଁ, ହଁ। ତମେ ଯଦି ସତେ ମୋର ମଉସା ପୁଅ ଆଇଛ, ଯେ ତମେ ତ ହନ୍ତା ନାଇଁ ଦିଶବାର, କେନ୍ ଆଡୁ ପଲେଇ ଆଇଥିବ ହନ୍ତା ପିନ୍ଧି କରି ବୋଇଲେ। ହେ, ଘର ଭିତରେ ଥାକରେ ବାହାର କରିକି ଆସବା ବେଲେ କେନ ଚିହ୍ନି ପାରବ? ହଏ, ବାହାରକେ କାଁରେ ଯିବି? ଏ ଘର ଭିତରେ ଅଛ ଆର୍ କେନ୍ତା କରି ଚିହ୍ନବ? ମୋର ବୋହୁ ମନା କରୁଛେ ମତେ ବାହାରକେ ଯିବାର ଲାଗି। ଇବା ଚୋର ପରେ ଗଡ଼ିଆ ଚୋର ଘର ଭିତରୁ ଗଡ଼ିବ ଯେ ଯିବେ କାଏଁ? ହଏ, ଯଦି ଘିଚି ଘୁଚା ନେବେ। ଚୋର ମାନେ କେନେ ରହେସନ୍ ଜାନିଛୁ? କେନେ ରହେସନ୍? ହେ ଲେଟିନ୍ ତରାରେ, ହେ ଆମ୍ ଗଛ ତରାରେ, ଏନ୍ତା ଜାଗା। କିଆ କବାଟ ଲଗା ହେଇଛେ, ଭାଗି ନାଇଁ ପାରେ। ଲଗାଲେ ବି ଦି ଖଣ ହେଇଯିବା। ଆଜି ଯିମୁ ଯାହା ହେଲେ ବି ତୁମର ଘରକେ। ଯିବ। ନୁନ୍ ଲଗାରେ ଭାତ ଦେମି, ଖାଇବ ଆର୍ ଆଇବ। ଏଟା ତ ଭଲ ଲାଗ୍ବା। ଯେ ନାଲୋ, ତମେ ଚାରି ଦିନ ଦିହା ସେ ଖିଡ଼କି ବାଡ଼ି ଧରି କରି ନେଇ ଯାଇ ଭାଇ। ଭାଙ୍ଗିଗଲା, ଉଣ୍ଡେଇ ନାଇଁ ପାରଲ। ହଏ, ତମେ ଅଧା ଦୂର ପଲେଇ ଯାଇଥିବ ଡରି କରି, ମୁଇଁ ଜାନିଛେ ତମର କଥା। ଯେ ତାକର ନାଁ କାଁ ପଚରାଲ? ଯୋ ପଚରେ କେ ଆବ ଯୋ। ଯେ ବାବୁ ଗା। ହଁ, ହଁ। ତମର ନାଁ କାଁ କାଣା ଗୋ? ମୋର୍ ନାଁ ବାବୁ ଆର୍ ପିଲାର ନାଁ ଗାଲେ ଚାବୁ। ସତେ? ଯେ ବହୁ ଲୋ, ତାକର୍ ନାଁ ପରେ ବାବୁ ଆର୍ ସେ ଢୁଲିଆ ନାଁ ପରେ ଗାଲେ ଚାବୁ। ହଁ, ଗାଲେ ଚାବୁ। ଯେ ତାକର ଅରିଜିନାଲ ନାଁ ପଚରେ କରି ଆସ। ଯେ ବାବୁ ଗୋ। ହଁ, ହଁ। ତମର ଇ ଗାଁ ନାଇଁ ଚଲେ, ତମର ପୁରା ଅରିଜିନାଲ, ପୁରା ଅରିଜିନାଲ। ଓ, ପୁରା ଅରିଜିନାଲଟା। ଏ। ନାଇଲେ ମୋର୍ ନାଁ କୃଷ୍ଣଚନ୍ଦ୍ର, ମୁଇଁ ଗୋପପୁରରୁ ଆସିଛେ। ଏ। ଆର୍ ମୋର୍ ନାଁ 1415, ମୁଇଁ କାସଲପୁରରୁ ଆସିଛେ। ତୋର୍ ନାଁ କିଏ ପଚରାଲା ଯେ? ଯେ ବହୁ ଲୋ, ସେ ସେମାନେ ପରେ ଗୋପପୁର ଆସିଛନ୍, ତାଙ୍କ ନାଁ କୃଷ୍ଣଚନ୍ଦ୍ର ଲୋ। କୃଷ୍ଣଚନ୍ଦ୍ର? ହଁ, ଖପର ଉପରୁ ଆଇଛନ୍ କରି। ବୋଇଲେ ବନେ, ଯଦି ଗୋପପୁର କୃଷ୍ଣଚନ୍ଦ୍ର ବୋଲୁଛନ୍, ମୋର ବହୁ କଥାଟେ ପଚରାବେ ଆର୍ କହି ପାରବ କାଇଁ ବୋଲ ତ? ଓ, କଥାଟେ ପଚରାବ? ତିନ୍ ଚାରଟା ପକଉଛେ, ଶୁଆ ଶୁଇ ହେଲେ କରମୁ। ଆଗୁଆ 14-15କେ ପଚରାମୁ। ତାରପରେ ଯାଇକରି କୃଷ୍ଣଚନ୍ଦ୍ର। ହଁ, ପଚରେଇ ଦେଖ ତ, କାଣା ପଚରଉଛ ଯେ? କାଣା ପଚରଉଛ, ପଚର। ତମେ କେନ୍ କୃଷ୍ଣ ଆସିଛ? ବାବୁ କହେବା, ଜାଣା ପଚରଉଛ ପଚର। କହ, ରେଡି ଅଛି। କୃଷ୍ଣଚନ୍ଦ୍ର ବୋଲେ ନାଇଁ ହୁଏ, କେନ୍ କୃଷ୍ଣ ଆସିଛ? କେନ୍ କୃଷ୍ଣ ଆଇଛ? ହଁ। ଏଇଟା ସେ ତପନ କୃଷ୍ଣ ଆସିଛି ଗୋ, ତପନ କୋଡ଼ ଯେ। ହେନ୍ତା ବୋଲେ ନାଇଁ ଚଲେ। ମୁଇଁ ନନ୍ଦ ଯଶୋଦାଙ୍କ ତାକର ତନୟ ଆଇଛେ। କିଏ ଜାନେ ବୁଆ ଶୁନି ଶୁନା କରି ଆଇଥିବ ଆର୍ କହୁଥିବ। ଚୁର ଭଲିଆ ଲାଗୁଛ। ହେ ବିଶ୍ୱାସ ନାଇଁ କଲେ ପଚରେ ଦେଖ। ପଚରା ମାରେ କାଁ? ମାମୁ ଗୋ, ତମର ହେଟା ବେଟ। ହେ ମୋର ଭାବର ଭଲା। ହେ ମୋର ଚକା ଡୋଳା। ଆର ମନ୍ଦର ଧର ହରି ନନ୍ଦ ବଳା। ହେ ମୋର ଭାବର ଭୋଳା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ହେ ମୋର ଭାବର ଭୋଳା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଅଜ୍ଞାନ ଭିକାରୀ କରୁଛେ ଗୁହାରି, ଅଜ୍ଞାନ ଭିକାରୀ କରୁଛେ ଗୁହାରି, ଦିଅ ଦିଅ ହୋ ଚାବି ମାଳା। ମାମୁ ଗୋ, ଇହାଦେ ଜଣା ପଡ଼ବା କେନ୍ତା କୃଷ୍ଣ ଯେ। କି ଚୋର ହେଇକରି ଆଇଛନ୍ ଯେ ବୋଲେ କି ଜାନେ ବୁଆ, ଆମର କୁକୁଡ଼ା କୁକୁଡ଼ି ଚୁରାବାର ଲାଗି। ତେନ୍ ଗଞ୍ଜା ପଟେ ନାଇଁ ଡାକୁଥିଲା କାଁ? ହେଟା ବି ଚୁରେଇ ଆଇଥିବ ନାଇଁ କାରୋ? ହେ ମୋର ଭାବର ଭୋଳା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ବାବୁ ଗୋ, ଯେନ୍ ଆଗ ପିଲା, ଯଦି ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ, ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ, ଅଧମ ବିପିନ ପଚାରିଲା। ଜାଣା ଗୋ ଆମର ଭଞ୍ଜା ପିଲା। ବାବୁ, ସରପଟି ଯାଉଛନ୍ ଭଞ୍ଜା ବୋଲି ଦେଲେ, ନାଇଁ କା? ନାଇଁ କା ଲୋ? ଭଲ ଦହି ମହି ଟିକେ ଦେବେ, ଖାଇମୁ। ଦହି ମହି ଲାଗି ତ ବୋଲି ଆଇଛୁ। ଯେନ୍ ଆଗୋ ବାବୁ, ଏ ଆମର ଭାବର ଭୋଳା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଏ ଆମର ଭାବର ଭୋଳା, ଏ ଆମର ଚକା ଡୋଳା, ମନ୍ଦର ଧର ହରି ନନ୍ଦ ବଳା। ଯଦି କଥା କହିଦେବ, ଆମର ଭଞ୍ଜା ବୋଲି ବିଶ୍ୱାସ କରମୁ ଆର୍ ଘରକେ ଡାକମୁ। ଚା ଚୁଇ ଟିକେ ଦେମୁ ସକାଳ ପାହଲା। ଯଦି ବି କଥାଟା କହିଲେ ଘରକେ ନେବ? ହଏ। ପହିଲା କବାଟ ଖୁଲି ଦେଖ, ଦେଖ। କାଁ ବୋଲ? ଖୁଲି ଦେଖ କବାଟ। ପହିଲା କହି ଦେଖ, ତାରପରେ ଦେଖ। ବିଲକୁଲ ନାଇଁ। ଇ ସତେ କବାଟ ଖୁଲିବ ତ? ହେ କହିଦେମା ତାହେଲେ ରେ ବିଲା। ଆରେ ଗଜଗମନି ମରେ ଗେଲେ ହିରାନୀ, ଓରେ ମତେ କରିଦେ ଗାଏ ତୋର ରଜା। କେତେ ରେ ଔଷଧ ଲାଗୁଥିବା, କେତେ ନି ଗଭା ଲାଗୁଥିବା। ହେ ଗୋ ମତେ କରିଦେ ଗାଏ ତୋର ରଜା। ଏ ତୋର କଲି କଥା ହିଁ ଲାଗେ ସରୁତା ଗୋ, ତୁଇ ମୋର୍ ଛାତିର୍ କନିଆ। ହେ ତୋର କଲି କଥା ହିଁ ଲାଗେ ସରୁତା ଗୋ, ତୁଇ ମୋର୍ ଛାତିର୍ କନିଆ। ବାବୁରେ, ଆରେ ଗଜଗମନି ମରେ ଗେଲେ ହିରାନୀ। ଜଗମଣି ମୋର ଗେଲେହି ରାନୀ, ମତେ କରିଦେ ଗା ତୋର ରଜା, ମତେ କରିଦେ ଗା ତୋର ରଜା। ଏ ତୋର ପହଲି, ଏ ତୋର ପହଲି କଥା ଲାଗେ ସୁରତା ଗୋ, ତୁଇ ମୋର ଖାତିର କନୟା। ଏ ତୋର ପହଲି, ଏ ତୋର ପହଲି କଥା ଲାଗେ ସୁରତା ଗୋ, ତୁଇ ମୋର ଖାତିର କନୟା। ଆଗୋ ପୃଥିଆ ପତେ ପବନ, ଆକାଶେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଏ ପୃଥିଆ ପତେ ପବନ, ଆକାଶେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଆଗୋ ଛଅ ପଟନରେ ଗୋ, ମାଇ ପ୍ରମାଣ ରହିଛି। ଆଗୋ ଛଅ ପଟନରେ ଗୋ, ମାଇ ପ୍ରମାଣ ରହିଛି। ଇଟା ପଢ଼ଲେ ଶୁନଲେ ଲାଗ୍ସି ମଜା, ଇଟା ପଢ଼ଲେ ଶୁନଲେ ଲାଗ୍ସି ମଜା। ଏ ତୋର ପହଲି, ଏ ତୋର ପହଲି, ଏ ତୋର ପହଲି କଥା ଲାଗେ ସୁରତା ଗୋ, ତୁଇ ମୋର ଛାତିର କଲୟା।